ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫେର୍ ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୁ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ତ ଆଜ୍ ହେଇଗଲାନ ରବିବାର, ଆଉ ଆଜ୍ଞା ଯାଇଛନ୍ ମାର୍କେଟ, କାଁ କାଣା ଆନବେ ଯେ ତୁନ୍ ଶାଗ୍ ଦେଖିକିରି ସେ ହିସାବେ ରାନ୍ଧମା। ଆଉ ନାସ୍ତା ବି ମୁଇଁ ଆଜ୍ ନାଇଁ ବନାବାର୍ ଘରେ, ଆଉ ବାହାରୁ ହିଁ ଆନବି ନାସ୍ତା। ତ ନାସ୍ତା କରି ସାରଲା ପରେ କାଣା କାଣା କରମି ଯେ ମୁଇଁ ଆପଣମାନଙ୍କୁ ଦେଖାମି। ଠିକ୍ ଅଛେ, ଚାଲୁନ୍। ତ ଇଟା ଦେଖୁନ୍, ମୁଇଁ ରନ୍ଧା ଘରକେ ପଲେଇ ଆସ୍ଲି, ଆଉ ଚାହା ଟିକେ ଆଘୋ ବନାସି ବୋଲଛେଁ। ଆଉ ଗୁରସ୍ ଚାହା ବନାମି ବେଲେ ଅମୁଲ ଗୁରସ୍ ଥି ବନାମି। ଆଉ ଗୁରସ୍ ତ ଆମେ ନାଇଁ ଆନୁ, ଆନୁଥିଲୁ ଆଘୋ ଯେ, ବାକି ସେ ଗୁରସ୍ ଭଲ୍ଟା ନାଇଁ ଦେଲେ ବେଲେ ହେଥିର୍ଲାଗି ନାଇଁ ଆନବାର୍ ଇହାଦେ ଆଉ। ବେଲେ ଯେତେବେଲେ ଗୁରସ୍ ଚାହା ଯେତେବେଲେ ବନାବାର୍ ହେଲେ ଅମୁଲ ଗୁରସ୍ରେ ହିଁ ବନାସି ମୁଇଁ। ତ ଇଟା ଚାହା ଟିକେ ବନାମି, ଇଟା ଅମୁଲ କାଢୁଥିଲି ଗୁଲବାର୍ ଲାଗି ବୋଲି ଗରମ୍ ପାଏନ୍ ଥି। ଆଉ ଚାହା ଟିକେ ବନାମି, ତାର୍ ପରେ ନାସ୍ତା ତ ଆନମି, ନାସ୍ତା କରମି। ତ ଇଟା ମୁଇଁ ପୂଜାପୂଜି ସବୁ ସାରି ଦେଲିନ ମୋର୍ କାମ୍। ଆଉ ସାରିକିରି ଇଟା ଚାହା ବନେଇ ଆସିଛେଁ। ଆଉ ଚାହା ବନାମି, ଚାହା ନାସ୍ତା ସରଲେ ତାପରେ ରନ୍ଧା ବଢ଼ା କାଣା କାଣା କର୍ମା ଯେ ଦେଖମା। ତ ଭିଡିଓକେ ଦେଖୁଥୁନ୍, କଣ୍ଟିନ୍ୟୁ କରୁନ୍, ଆଗକେ ମୁଇଁ କାଣା କାଣା କରମି ଯେ ଜାନିପାରବେ ଆପଣମାନେ। ତ ଇଟା ଦେଖୁନ୍, ମୁଇଁ ଅମୁଲକେ ଗୁଲି ଦଉଛେଁ ଚାହା ଥି ଦେବାର୍ ଲାଗି ବୋଲି। ଆଉ ଏଟା ରୁକିଦେଲି, ଚିନି ଚାହା ଦେଇଥିଲି ନ ଆଘରୁ, ଅଦା ଦେଇକିରି ସେଟା ଫୁଟୁଥିଲା। ଆଉ ତାର୍ ପରେ ଏଟା ଅମୁଲକେ ଗୁଲିକିରି ଦେଲି। ତ ଚାହା ହେଇଗଲାନ, ଏଟା ଚାହାକେ ଛାନିଦେମା କପ୍ ଥି। ଆଉ ବଡ଼ ବାବୁ ଅଛେ, ଚାହା ପିଇମି ବୋଲଛେ, ଆଉ ସେ ସାନ ବାବୁକେ ଟିଉସନ୍ ପଢ଼େଇ ଆଇଲେନ। ତ ଟିଉସନ୍ ପଢ଼ାବେ ତ ଟିଉସନ୍ ଆଜ୍ଞାକେ ବି ଦେଇଦେମି। ତ ଏଇଟା ଦୁଇ କପ୍ କାଢୁଛେଁ ହେଥିର୍ଲାଗି ବୋଲି। ଆଉ ଦୁଇ ଜଣକୁ ଚାହା ଦେଇଦେମି। ଆଉ ତାର୍ ବାପା କେତେବେଲେ ଆଇବେ ଯେ ନାଇଁ ଆସବାର୍ ତାଲି। ତ ଏଇଟା ଦେଖୁନ୍, ଚାହା ହେଇଗଲା, ମୁଇଁ ନେଇ ଦଉଛେଁ। ତାପରେ ଦେଖୁନ୍, ଇଟା ଆଜ୍ଞା ତୁନ୍ ଶାଗ୍ ଧରିକିରି ପଲେଇ ଆସ୍ଲେନ ବଜାରୁ। ଆଉ ଇଟା ସିଙ୍ଗଡ଼ା ଆଉ ଚନା ଆନିଛନ୍, ତ ନାସ୍ତାର୍ ଲାଗି ବୋଲିକିରି। ଆଉ ଇଟା କଞ୍ଚା ତୁନ୍ ଶାଗ୍ ବେଶୀ, କଞ୍ଚା ତୁନ୍ ଶାଗ୍ ଫୁଲକୁବି କି ବନ୍ଧାକୁବି ବେଶୀ ନାଇଁ ଆନବ ବୋଲିଥିଲି, ତ ହେଥିର୍ଲାଗି ବେଶୀ ନାଇଁ ଆନି, କମ୍ କମ୍ ଆନିଛନ୍। ଆଉ ଦାଏଲ୍ ମାନେ ଆନିଛନ୍, ଦାଏଲ୍ ମାନେ ନାଇଁ ଥାଇ ଘରେ ଯେ। ଆଉ ଯେନ୍ ଯେନ୍ଟା କହିଥିଲି ନ, ସିଙ୍ଗଡ଼ା ଆଉ ଚାଉଲ୍ ବରା ଆନିଛନ୍। ତ ଠିକ୍ ଅଛେ, ନାସ୍ତା କର୍ମା। ନାସ୍ତା କରିସାରଲେ ଫେର୍ କଥା ହଉଛେ ଆପଣମାନଙ୍କର୍ ସାଙ୍ଗେ। ତ ଦେଖୁନ୍, ଇଟା ନାସ୍ତା କରିସାରଲି, ତାର୍ ପରେ ଦାଏଲ୍ ମାନେ ଯେନ୍ ଯେନ୍ଟା ଆନିଥିଲେ, ମୁଇଁ ସବୁ ଡବା ମାନକୁ ଭରି ଦଉଛେଁ। ଇଟା ସବୁ ଡବା ମାନକୁ ଭରି ଭରି କରି ଥୁଇଦେମି। ଆଉ ବଜାର୍ ଦିନ ହିଁ ସବୁ ଦାଏଲ୍ ଦୁଲା ଯେନ୍ ଯେନ୍ଟା ଦରକାର୍ ଲାଗ୍ସି, ସବୁ ମଗେଇ ପକାସି ମୁଇଁ। ତ ବଜାର୍ ଦିନ ଯାହା କିଛି ଲାଗ୍ବା ସବୁ ଥରେକେ ମଗେଇ ଦେସି, ଆଉ ଫେର୍ କେତେବେଲେ ଛିଟି ପିଟି କରି କେତେ ଘିନୁଥିମି ବଲସି। ତ ବଜାରରୁ ସବୁ ଦାଏଲ୍ ମାନେ ଯେନ୍ ନାଇଁ ଥାଇ ବେଲେ ହେଥିର୍ଲାଗି ଦାଏଲ୍ ମାନେ ଇଟା ଆନି ଦେଇଛନ୍। ଆମେ ସବୁ ଡବା ମାନକୁ ରୁକି ରୁକି ଦଉଛେଁ। ତ ଦେଖୁନ୍, ସବୁ ଡବା ଥି ମୁଇଁ ଭରି ଦଉଛେଁ ଇଟା, ଆଉ ଭରାଭରି ସବୁ ସରିଗଲା। ତାପରେ ଇଟା ଦେଖୁନ୍, ମୁଢ଼ି ଫେର୍ କହିଥିଲି ଆନବାର୍ ଲାଗି, ମୁଢ଼ି ବି ନାଇଁ ଥାଇ, ସରି ଯାଇଥିଲା। ତ ଇଟା 60 ଟଙ୍କାର ମୁଢ଼ି ଆନଲେ ଇ ଜାର୍ ପେକ୍ ହେଇଯାସି, ଘି ଜାର୍ ଥି ଭରସି। ତ ଇଟା 60 ଟଙ୍କାର ମୁଢ଼ି ଘିନିକିରି ଆନିଥିଲେ, ଇଟା ଡବା ଥି ଇଟା ରୁକିଦେଲି, ପୁରା ପେକ୍ ହେଇଗଲା ମୁଢ଼ି। ଆଉ ଦେଖୁନ୍, ବର୍ଷା ହେଇ ବସଲାନ ଫେର୍। ପୁରା ସକାଲୁ ତ ଆଜ୍ ବାଦଲ ବାଦଲ କରିଥିଲା, ଏଟା ବର୍ଷା ହେଇ ବସଲାନ। ତ ମୁଇଁ ଦୌଡ଼ି ଦୌଡ଼ି ଯାଉଛେଁ କପଡ଼ା ଏସବୁ ଆନି ଆଏବାର୍ ଲାଗି, ଆନି ଆଏମି ବୋଲିକିରି। ଅଧାତିଆ କପଡ଼ା ଶୁଖି ଯାଇଥିଲାନ, ବାହାରେ ଅଛେ ବେଲେ ଫେର୍ ଭିଜି ଯିବା ବୋଲିକି ଆନି ଆଏସି ବୋଇଲି। ଆଉ ଏଟା ଦୌଡ଼ତେଲ୍ ଯାଇଥିଲି କପଡ଼ାକେ ନେଇ। ବର୍ଷା ବନେ ଟିକେ ଟିକେ ହେଇଗଲାନ। ତ ଏଇଟା ଦେଖୁନ୍, ମୁଇଁ କପଡ଼ାକେ ସବୁ ଘରକେ ଆନି ଆଇଲି, ଆନି ଆସଲି। ଆଉ ଏଇଟା ପଟିକନୁ ଇନୁ ହିଁ କପଡ଼ାକେ ସବୁ ଶୁଖେଇଦେମି ଭିତରେ। ଏଇଟା ଗୁଟେ ଗୁଟେ କରି ହେଥିଲାଗି ଶୁଖଉଛେଁ ମୁଇଁ। ଆଉ ଇନୁ ବର୍ଷା ହଉଥିଲେ ବି, କମ୍ କମ୍ ବର୍ଷା ହଉଥିବା ବେଲେ, ବେଶୀ ପବନ ନାଇଁ ହେଲେ ଇନୁ ହିଁ କପଡ଼ା ମୁଇଁ ଶୁଖେଇ ଦେସି। ତ ଏଇଟା ସବୁ ଘରେ ଆଉ ବାହାରେ କରି ଦେଇ ଦଉଛେଁ କପଡ଼ାକେ। ଇଟା ଦେଖୁନ୍, କାଏଲ୍ ପାଏନ୍ ନାଇଁ ଆସ୍ଲା, ପାଏନ୍ ନାଇଁ ଆସ୍ଲା ବେଲେ ଲାଇନ୍ ନାଇଁ ଥାଇ ଆମର୍ ଇନୁ, ତ ମୁଇଁ ହେଥିର୍ଲାଗି ବୋଲି ଶାଢ଼ୀ ନାଇଁ କାଚିଥେଇ। ତ 2 ଦିନର୍ ଇଟା କପଡ଼ାଟା ଥିଲା ମୋର୍, 2 ଦିନର୍ଟା ଇଟା ସବୁ କାଚିଛେଁ ଆଏଜକା। ଆଉ ଇଟା ସବୁ ଶୁଖେଇ ଦଉଛେଁ ମୁଇଁ। ଆଉ ଅଧାକେ ଘରେ ଦେଇଦେମି, ଘର୍ ଭିତରେ। ତ ଇଟା ଖଟ୍କେ ବି ଭିତର୍କେ ନେଇଯାଉଛେଁ, ଭିତରେ ଖଟେ ଦେଇଦେମି। ଆଉ ପଙ୍ଖାକେ ଚଲେଇଦେଲେ ଭିତରେ ବି ଶୁଖି ଯାସି କପଡ଼ା ମାନେ। ଆଉ ଇଟା ଦେଖୁନ୍, କର୍ଲା ଭଜା ଲାଗି ଇଟା ସବୁ କାଟି ଦଉଛେଁ। ତ ଇଟା କାଟି କାଟିକି ରଖିଦେଉଛେଁ, ଆଉ ତାପରେ ଚିଙ୍ଗ୍‌ରି ପାତଲଘଣ୍ଟା କର୍ମା ଯେ ହେଥିର୍ଲାଗି ପିଆଜ୍ ଟିକେ ବେଶୀ ଦେଇକିରି ବନାସି। ତ ସେଥିର୍ଲାଗି ବୋଲି ଇଟା ପିଆଜ୍‌କେ ବି କାଟି ଦେଉଛେଁ। ଆଉ ଚିଙ୍ଗ୍‌ରି ପାତଲଘଣ୍ଟା କଲେ ପାତଲଘଣ୍ଟା କମ୍ ଦେସି ମୁଇଁ, ଆଉ ପିଆଜ୍ ହିଁ ବେଶୀ ଦେସି। ତ ଇଟା ଫେର୍ ବର୍ଷା ଫେର୍ ଡବଲ୍ ହଉଥିଲା ଜହଟେ, ତ ଇଟା ବାବୁ ଆମର୍ ଭିଡିଓ ବନେଇ ଦେଇଛେ ଟିକେ ବାଗି। ଟିକେ ବାଗି ବର୍ଷା ହେଲା, ତାର୍ ପରେ ଫେର୍ ପଛେ 12-1 ବଜେ ଆଡ଼େ ଖରା କରିଦେଲା। ତ ଇଟା ଦେଖୁନ୍, ଚିଙ୍ଗ୍‌ରିକେ ମୁଇଁ ବାଛି ଦଉଛେଁ। ଆଜ୍ଞା ଆଜ୍ ବଜାରରୁ ଆନିଥିଲେ, ତ ଶୁଖା ଚିଙ୍ଗ୍‌ରିର ଚିଙ୍ଗ୍‌ରି ପାତଲଘଣ୍ଟା କର୍ମା। ଚିଙ୍ଗ୍‌ରି ପାତଲଘଣ୍ଟା ବେଲେ ମୁଇଁ ବେଶୀ ପିଆଜ୍ ହିଁ ଦେଇକିରି କର୍ସି, ପାତଲଘଣ୍ଟା ବହୁତ କମ୍ ଦେସି। ଆଉ ଏଇଟା ଦେଖୁନ୍, ତେଲ୍ ଦେଇକିରି ବସେଇଥିଲି କଢ଼େଇ, ଆଉ ତାପରେ ଏଇଟା ଗରମ ପାଏନ୍ ଥି ପକେଇ ଦେଇଥିଲି ଚିଙ୍ଗ୍‌ରିକେ ଆଘରୁ, ଆଉ ଏଇଟା ଧୁଇ ଧୁଇ କରି ସେଥି ଦେଇ ଦଉଛେଁ ମୁଇଁ। ଆଉ ଏଇଟା ଚିଙ୍ଗ୍‌ରିକେ ଲାଲ୍ କରିକିରି ଭାଜି ଦେବେ ଟିକେ। ଆଉ ଏନ୍ତା କରି କରଲେ ଚିଙ୍ଗ୍‌ରି ବଢ଼ିଆ ଲାଗ୍ସି। ବାକି ଚିଙ୍ଗ୍‌ରି ପିଆଜ୍ ହେ, ମୁଇଁ ଟମାଟର ବହୁତ କମ୍ ଦେସି, ନା କି ଗୁଟେ ହିଁ ଦେସି, ବେଶୀ ନାଇଁ ଦିଏ। ଏଟା ଦେଖୁନ୍, ଚିଙ୍ଗ୍‌ରି ଭାଜି ହେଇଗଲା, ତାପରେ ଅଲଗେଇ ଦେଲି ଚିଙ୍ଗ୍‌ରିକେ। ତାପରେ ଫେର୍ କଢ଼େଇ ଥି ତେଲ୍ ଟିକେ ଦେଇକିରି ପିଆଜ୍‌କେ କାଟିକି ରଖିଛେଁ, ଚାର୍ ପାଞ୍ଚଟା ପିଆଜ୍ ବଡ଼ ବଡ଼ଟା କାଟିଛେଁ। ବେଶୀ ଟିକେ ପିଆଜ୍ ଦେଲେ ଭଲ୍ ଲାଗ୍ସି ଇଥି। ଆଉ ମୁଇଁ ଝୋଲ୍ ଝୋଲିଆ ବାଗି ହେନ୍ତା ନାଇଁ କରେ, ଶୁଖା ଶୁଖା ହିଁ କର୍ମି। ତ ଇଟା ତାର୍ ପରେ ସୁର୍ଷୋ ଟିକେ ଦେଇଦେଲି, ମିର୍ଚା ଦୁଇଟା ଦେଇଦେଲି, କଞ୍ଚା ମିର୍ଚା। ତାପରେ ଇଟା ଦେଖୁନ୍, ପିଆଜ୍‌କେ ଦେଇଦେଲି। ଆଉ ଚିଙ୍ଗ୍‌ରି ଥି ବେଶୀ ପିଆଜ୍ ଦେଇକିରି ହିଁ ଏନ୍ତେ ହିଁ କରବେ, ଦେଖବେ ବହୁତ ଭଲ୍ ଲାଗ୍ସି। ଆଉ ମୁଇଁ ଯେତେବେଲେ କଲେ ପାତଲଘଣ୍ଟା ଖଟା ବାଗି ହେନ୍ତା ନାଇଁ କରେ, ଆଉ ହେନ୍ତା କରିକିରି ନାଇଁ କରେ, ଚିଙ୍ଗ୍‌ରି ନାଇଁ ଦିଏ। ଆଉ ମୁଇଁ ଏନ୍ତେ ହିଁ ଶୁଖା ଶୁଖା କରସି, ଆଉ ନା କି ଗୁଟେ ଜଷ୍ଟ ପାତଲଘଣ୍ଟା ହିଁ ଦେସି। ତ ଦେଖୁନ୍, ଚିଙ୍ଗ୍‌ରି ପାତଲଘଣ୍ଟା ଲାଗି ବୋଲି ପୁରା ପିଆଜ୍‌କେ ଲାଲ୍ କରି ଭାଜି ଦେମା। ଆଉ ଟିକେ କର୍ ପିଆଜ୍ କଞ୍ଚଲିଆ ଥିବା, ଆଉ ସେଥି ନୁନ୍ ଟିକେ ଫେର୍ ଦେମା। ଏଇଟା ଦେଖୁନ୍, ମୁଇଁ କେତେ ପିଆଜ୍ ନେଇଛେଁ ଯେ। ତାପରେ ଏଇଟା ନୁନ୍ ଟିକେ ଦେଇ ଦଉଛେଁ ସେଥି। ଆଉ ତାପରେ ଏଇଟା ଭଲ୍ ଭାବେ ଭାଜି ଦେମା। ତାପରେ ଟିକେ ବାଗି ହଲ୍ଦି ଦେଇଦେମି ସେଥି। ଆଉ ଏନ୍ତେ ଚିଙ୍ଗ୍‌ରି ପାତଲଘଣ୍ଟା କରବେ ବେଲେ ଏଇଟା ପଖାଲେ ଖାଇଲେ ବି ଭଲ୍ ଲାଗ୍ସି, ଶୁଖା ଭାତେ ବି ଭଲ୍ ଲାଗ୍ସି। ମୁଇଁ ପ୍ରାୟ ଏନ୍ତେ ଚିଙ୍ଗ୍‌ରି ଯେତେବେଲେ ଶୁଖା ଚିଙ୍ଗ୍‌ରି ହେଲେ ଏନ୍ତା କରସି। ଆଉ ଦିନେ ମୁଇଁ ବି ବତାମି ଯେ ଚିଙ୍ଗ୍‌ରି ଆଉ ଆଲୁ କରି କେନ୍ତା କରି କରସି ଯେ। ତ ଏଇଟା ଦେଖୁନ୍, ଗୁଟେ ଟମାଟର ଛୋଟ୍‌ଟା ଗୁଟେ ଦେଇଦେଲି। ପିଆଜ୍ ଟିକେ କର୍ ସିଝି ହେଲା ଭଲିଆ ହେଇଯିବା, ତାପରେ ଦେଇଦେମା ଟମାଟରଟେ। ତାପରେ ଏଇଟା ଯେନ୍ ଭାଜିକି ରଖିଛେଁ ଚିଙ୍ଗ୍‌ରିକେ, ସବୁକେ ଏଥି ଦେଇଦେମା। ଆଉ ଏଇଟା ଶୁଖା ଶୁଖା ହିଁ କରବାର୍ ଅଛି, ଝୋଲ୍ ଝୋଲିଆ କରବାର୍ ନାଇଁନ। ତ ଏଇଟା ହେନ୍ତେ କରି ଏଇଟା ମାନେ ସେଥି ହେଇଯିବା। ଟମାଟର ଯେନ୍ ପାଏନ୍‌ଟା ବାହାରବା, ସେଥି ପାଏନ୍‌ରେ ହିଁ ଚିଙ୍ଗ୍‌ରିଟା ସିଝିଯିବା। ଆର୍ ନାକେ ଟିକେ ବାଗି ଜଷ୍ଟ ପାଏନ୍ ଦେଲି, ଲଟକିଲା ବାଗି ହଉଥିଲା ଯେ। ଆଉ ମୁଇଁ ଘାଏ ଘାଏ ଟମାଟର, ଘାଏ ଘାଏ ପାତଲଘଣ୍ଟା କହିଦଉଛେଁ। ଚିଙ୍ଗ୍‌ରି ପାତଲଘଣ୍ଟା ବଲସନ୍ ବେଲେ ମୁଇଁ ହେଥିର୍ ଲାଗି ବୋଲି ସେ ଟମାଟର ନାଇଁ ହେଲେ ବଲସି, ବେଲେ କେତେବେଲେ ଚିଙ୍ଗ୍‌ରି ପାତଲଘଣ୍ଟା ବଲା ବେଲେ ଘାଏ ପାତଲଘଣ୍ଟା ଆଉ ଘାଏ ଟମାଟର ହେଇଯାଉଛି। ତ ଇଟା ତାର୍ ପରେ ଦେଖୁନ୍, ଭାଜି ଦଉଛେଁ ଭଲ୍ କରି ପୁରା। ଆଉ ହେଇ ଆଲାନ, ଚଟନି ପତର୍ ଟିକେ ହେଟା ଫେର୍ ଦେଇଦେଲି ମୁଇଁ। ଆଉ ଏନ୍ତା କରି କରବେ, ଦେଖବେ ବହୁତ ଭଲ୍ ଲାଗ୍ସି ଚିଙ୍ଗ୍‌ରି ପାତଲଘଣ୍ଟା। ତ ଦେଖୁନ୍, ଚିଙ୍ଗ୍‌ରି ପାତଲଘଣ୍ଟା କେନ୍ତା ଦିଶୁଛେ, ପୁରା ମସ୍ତ ଦିଶୁଛେ କି ନି? ଆଉ ଭଲ୍ ବି ଲାଗ୍ସି ଇଟା, ଏନ୍ତେ ଥରେ ଟ୍ରାଏ କରିକି ଦେଖବେ। ତାପରେ ଇହାଦେ କର୍ଲାକେ ଭାଜ୍ମା। କର୍ଲାକେ ଭାଜ୍ମା ବେଲେ ମୁଇଁ ଛାନ୍ସି କର୍ଲାକେ, ଭାଜି ଦେଲେ ତ ତାବାଥି ଛୁଆମାନେ ନାଇଁ ଖାନ୍, ତ ମୁଇଁ ଛାନି ଦେସି କର୍ଲାକେ। ତ ଏଇଟା ଧୁଇ ଧୁଆକେ ରଖିଦେଲି, ତାର୍ ପରେ ଏଥି ହଲ୍ଦି ଟିକେ ଦେଇ ଦଉଛେଁ ଏଇଟା। ଆଉ ଯେନ୍ଟା ବି ତ ରାନ୍ଧବେ ଛୁଆମାନଙ୍କର୍ ବତରେ ହିଁ ରନ୍ଧା ହେସି ନ। ଇ ଲୋକର୍ ବତରେ କରିଦେବେ ଯଦି ତାବାଥି ଭାଜି ଦେଲେ ଛୁଆମାନେ ଖାଇବାର୍କେ ମନ୍ ନାଇଁ କରନ୍। ତ ଦେଖୁନ୍, ତାର୍ ପରେ ମିର୍ଚା ଗୁଣ୍ଡ ଟିକେ ଦେଇଦେଲି ଏଥି। ଆଉ ଏଇଟା ରାଇସ୍ ଟିକେ ଦଉଛେଁ। ରାଇସ୍ ଟିକେ ଦେଲେ ମାନେ ତାର୍ ଟେଷ୍ଟ ଟିକେ ଅଲଗା ଲାଗ୍ସି ଆଉ ଭଲ୍ ଲାଗ୍ସି। ତ ମୁଇଁ ଯେତେବେଲେ ବି ମାନେ କର୍ଲା ଚିପ୍ସ ବନାସି, ରାଇସ୍ ଟିକେ ହିଁ ଦେସି ସେଥି। କମ୍ ଥିଲା ହେଥିର୍ ଲାଗି ଟିକେ ବାକି ଦେଲି, ଆଉ ଟିକେ ବେଶୀ ଦେଲେ ବି ହେସି। ତାପରେ ଦେଖୁନ୍, ମୁଇଁ ଇଟା ନୁନ୍ ଟିକେ ଦେଇ ଦଉଛେଁ ଏଥି। ଆଉ ମସଲା ବାଟିକି ରଖିଛେଁ ମୁଇଁ ଆଘରୁ। ମସଲା ବଏଲେ ସେଥି ଅରୁଆ ଚାଉଲ୍, ତାପରେ ମିର୍ଚା, ଲେସୁନ୍ ଆଉ, ହଁ, ଜିରା ଯୁଡ଼େ ଦେଇକିରି ହେତ୍କି ହିଁ ଦେଇଛେଁ ଆଉ ବାଟି ଦେଇଛେଁ ଇଟା। ଆଉ ଇଟା ଦେଖୁନ୍, ଦଉଛେଁ ହେତି। ଆଉ ଇଟା ଦେଇକିରି ସବୁକେ ସାନି ଦେମା, ଆଉ ଏନ୍ତିକରି ତାପରେ ଛାନ୍ମା। ଏନ୍ତା କଲେ ବି ଚଲସି, ଆଉ ନାହେଲେ ପିଠଉ ଯଦି ବି ନାଇଁ ବଟା ହେଇଥିବା, ତ ଆରାରୁଟ୍ ପାଉଡର୍ ଦେଇକିରି ବି, ବଟା ମସଲା ଦେଇକିରି ବି ସାନିକିରି ଭାଜ୍ଲେ ହେବା। ତ ଦେଖୁନ୍, ଇଟା ଏନ୍ତା ଏନ୍ତା କରି ଗୁଟେ ଗୁଟେ କରି ସବୁ ଦେଇ ଦଉଛେଁ ଇଟା। ଆଉ ଅଧା ଅଧା କରି ଦୁଇ ଚାରି ଥର କରି ସବୁକେ ଛାନି ଦେମା। ଆଉ କର୍ଲା ଚିପ୍ସ ଏନ୍ତା କରବେ ଆଉ ରାଇସ୍ ଟିକେ ଦେବେ ବେଲେ ତାର୍ ଟେଷ୍ଟ ଗୁଟେ ଅଲଗା ଲାଗ୍ସି। କର୍ଲା ଚିପ୍ସ ହଉ କି ବାଇଗନ୍ ଚିପ୍ସ ହଉ, ବାଇଗନ୍ ଚିପ୍ସରେ ବି ମୁଇଁ ରାଇସ୍ ଦେଇକରି ହିଁ ବନାସି। ଆଉ ଏନ୍ତା କରବେ ବେଲେ ପିତା ହିଁ ବେଶୀ ନାଇଁ ଲାଗେ, ଯେନ୍ ମାନେ ପିତା ପସନ୍ଦ ନାଇଁ କରନ୍, କମ୍ ପିତା ଲାଗ୍ବା। ଆଉ ଜନା ନାଇଁ ଯାଏ, ଆରାମସେ ଖାଇ ପାରବେ। ଆଉ ଯେନ୍ ମାନେ ତ ପିତା ପସନ୍ଦ କରସନ୍, ସେମାନେ ତାୱାରେ କରବାର୍ କଥା। ଆଉ ମତେ ବି ଭଲ୍ ଲାଗ୍ସି ପିତାଟା ଯେ, ବାକି କାଁ କରବେ, ଛୁଆମାନଙ୍କର୍ ଲାଗି ମୁଇଁ ଏନ୍ତେ ହିଁ ଛାନିକିରି ହିଁ କରସି। ହେଇ ଆସ୍ଲାନ କର୍ଲା ଭଜାଟା। ଦେଖୁନ୍, ହେଇଗଲା ଇଟା। ତାପରେ ଇଥୁ ସବୁ ତେଲ୍ରୁ ଛାନିକିରି ଅଲଗେଇ ଦେମା। ପୁରା ଲାଲ୍ ଲାଲ୍ କରି, ଆଉ ପୁରା ଏନ୍ତା କଲେ କୁରୁମ୍ କୁରୁମ୍ ବି କରସି ଆଉ ଭଲ୍ ଲାଗ୍ସି। ତ ଦେଖୁନ୍, ସବୁକେ ଏନ୍ତେଇ କରି ଛାନି ଦେଲିନ ମୁଇଁ। ତାପରେ ବାକି ଯାହା ଥିଲା ସବୁକେ ଇଟା ଲଗେଇଦେମା ଏନ୍ତା କରି, ଏନ୍ତେଇ କରି ଛାନିଦେମା। ତ ସବୁ ଛନା ସରିଗଲା। ଦେଖୁନ୍, ଏଦେ କର୍ଲା ଚିପ୍ସ କେନ୍ତା ହେଇଛେ। ଏନ୍ତା କରି ଛାନବେ ଆଉ ଏନ୍ତା ପୁରା ବଢ଼ିଆ ହେସି। ତ ତାପରେ ଖାନା ପିନା ସରିଗଲା। ଆଉ ଇଟା ବାବୁର୍ ଲାଗି ବୋଲି, ସାନ ବାବୁର୍ ଲାଗି ବୋଲି ତାର୍ ବାପା ଇଟା ଟି ସାର୍ଟ ଆଉ ନିକର୍ ଦୁଇଟା ଆନି ଦେଇଥିଲେ। ତ ଗୁଟେ ଫୁଲ୍ ନିକର୍ ଆଉ ଗୁଟେ ହାଫ୍ ନିକର୍। ତ ମୁଇଁ ଇଟା ଆପଣମାନଙ୍କୁ ଦେଖେଇ ଦଉଛେ ଟିକେ। ଆଉ କେତେ କେତେ ଦାମ୍ ଯେ ମତେ ନାଇଁ ବତେଇନ, ମୁଇଁ ନାଇଁ ପଚରେଇନ ବି ତାହାକୁ। ଆଉ ଇଟା ବାବୁ କହୁଥିଲା ନିକର୍ ଆଉ ଟି ସାର୍ଟ ବୋଲୁଥିଲା ବେଲେ ହେଟା ତିନିଟା ଖଣ୍ଡେ ଖଣ୍ଡେ ଇଟା ଆନି ଦେଇଛନ୍। ଆଉ ଭଲ୍ ଥିଲା, ବାଛି ନାଇଁ ଜାନେ ବସନ୍, ବାକି ଭଲ୍ ଅଛେ, ତିନିଟା ଭଲ୍ ଲାଗଲା ମତେ। ଆଉ ଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ ହେଇଗଲା, ସନ୍ଧ୍ୟାରେ ମୋର୍ ପାର୍ସଲ୍ ଗୁଟେ ଆସିଥିଲା। ତ ଇଟା ମୁଇଁ କାଣା ମଗେଇଛେଁ ଯେ ଆପଣମାନେ ଦେଖୁନ୍। ଆଉ ଇଥିର୍ ପ୍ୟାକିଂଟା ମତେ ବହୁତ୍ ଭଲ୍ ଲାଗ୍ସି, ବହୁତ୍ ସୁନ୍ଦର୍ ପ୍ୟାକିଂ ଥିସି। ମାନେ ଯେନ୍ ବି ଜିନିଷ୍ ଆନବେ ଜଲ୍ଦି ଖରାପ୍ ହେବାର୍, ମାନେ ଭାଙ୍ଗବାର୍ ରୁଚବାର୍ କିଛି ବି ହେନ୍ତା ଟେନସନ୍ ନାଇଁ ଥାଏ। ତ ଦେଖୁନ୍, ଇଟା ମୁଇଁ କାଣା ମଗେଇଥିଲି ଯେ, ମାନେ ଏନ୍ତା କାନର୍ଟା ଶାଢ଼ୀ ମଗେଇଥିଲି। ମତେ ଏନ୍ତା ବଡ଼୍ ବଡ଼୍ଟା ବହୁତ୍ ସଉକ୍ ଲାଗ୍ସି ପିନ୍ଧବାର୍ ଲାଗି। ତ ଇଟା ମୁଇଁ ଶାଢ଼ୀ ମଗେଇଥିଲି ସଉକେ। ଆଉ ଇଟା ଚୁଡ଼ି ମଗେଇଥିଲି। ଇଟା ଦେଖୁନ୍ ଚୁଡ଼ି, ଡେଲି ୟୁଜ୍ କରବାର୍ ଲାଗି। ମତେ କାନର୍ଟା ବହୁତ୍ ସୁନ୍ଦର୍ ଲାଗଲା, ଭଲ୍ ଲାଗଲା ବି। ମୁଇଁ ପିନ୍ଧି ଦେଖିଲି, ମତେ ବଢ଼ିଆ ଲାଗଲା। ଦେଖୁନ୍ କେନ୍ତା ସୁନ୍ଦର୍ ଦିଶଛେ। ଇଟା ମୁଇଁ ଫିର୍ ଯେନ୍ ଦିନ ପିନ୍ଧମି, ଆପଣମାନଙ୍କୁ ଫିର୍ ଦେଖାମି ସେଟା। ଆଉ ଗୁଟେ ଜିନିଷ୍ ବି ମଗେଇଥିଲି, ସେଟା ନାଇଁ ଆସବାର୍ ତାଲି। ଆଉ ଇଟା ମଗେଇଥିଲି ଖାଲି କାନର୍ଟା ଆଉ ଇଟା ଚୁଡ଼ି କରି। ଆଉ ଏଥିର୍ ଦାମ୍ ହଉଛେ 150 ଟଙ୍କା ନେଲା। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭଲ୍ ଲାଗଲେ ଲାଇକ୍ ଟେ କରବେ, ଆଉ ଆପଣମାନଙ୍କର ଫ୍ୟାମିଲି